ତ ଭାଇମାନେ, କେନ୍ତା ଅଛ? ମୁଇଁ ଆପଣମାନକେ ସ୍ୱାଗତ କରୁଛେଁ ଆମର ଗୁଟେ ନୂଆ ଭିଡିଓକେ। ଆଜି ଆମେ ଦେଖମା ଘର ବନାଲା ବେଲେ ଲୋକ୍ କରୁଥିବା ପାଞ୍ଚଟା ଦେଶୀ ଯୁଗାଡ଼। ତ ଚାଲ, ଭିଡିଓ ଷ୍ଟାର୍ଟ କର୍ମା। ନମ୍ବର 1, ଦେଖ, ଯଦି ତମେ ଘର ବନଉଛ ଆରୁ ସ୍ଲାବ୍ ପକଉଛ ବଇଲେ, ମାର୍କେଟ ନୁ ଇ ଭଲିଆ ଛଚ୍ ମିଲୁଛେ, ଘିନି ଆନିକରି ଲଗାହ। ଏନ୍ତା କରବ ବଇଲେ ପିଓପି କଲା ଭଲିଆ ଡିଜାଇନ ଦିଶବା, ଆରୁ ପିଓପି କରବାର ପଇସା ବଚି ଯିବା। ନମ୍ବର 2, ଦେଖ, ଯଦି ଘର ଭିତରେ ସିଢ଼ି ବନଉଛ ବଇଲେ, ସିଢ଼ି ଘର ତ ନିହାତି ବନାବାକେ ପଡସି, ନାଇଁ ହେଲେ ଅଷାଢ଼ ମାସେ ଘରକେ ତ ପାଏନ୍ ପଶି ଯାଏସି। ହେଲେ ଟିନ୍ ର ଆଡବେଷ୍ଟର କେ ଇ ଭଲିଆ ଯୁଗାଡ଼ କରବ ବଇଲେ, ସିଢ଼ି ଘର ବନାବାକେ ଆରୁ ନେଇ ପଡେ ନା। ନମ୍ବର 3, ଦେଖ, ଯଦି ତମେ କଲମ ପାଖେ ଇଟ୍ ଜୁଡୁଛ ବଇଲେ, ରଡ୍ ଗୁଟେକେ ମୁଡ଼ି ଦି କରି ଇ ଭଲିଆ ସପୋର୍ଟ ଦିଅ। ଏନ୍ତା କଲେ କାଥି କିମ୍ବା କଲମ ଫାଟବାର ଚାନ୍ସ ନେଇ ଥାଏ ନା। ନମ୍ବର 4, ଦେଖ, ଯଦି ତମେ ଘରେ ବାଲକୋନି ବନଉଛ ବଇଲେ ପିଲର କି ଖମ୍ବା ତ ଦେବାର ପଡସି, ହେଲେ ଖମ୍ବାକେ ଛପାଲା ବେଲେ ଇ ଭଲିଆ ଡିଜାଇନ କର। ଦେଖ, କେନ୍ତା ସୁନ୍ଦର ଦିଶୁଛେ ଯେ। ନମ୍ବର 5, ଦେଖ, ଘର ବନାଲା ବେଲକେ କଲମ ଭରୁଛ ବଇଲେ, କଲମ ଭରି ସାରଲା ପରେ ଇ ଭଲିଆ ଇଟ୍ ଗୁଟେ ନିହାତି ରଖ। ଯଦି ଏନ୍ତା କରବ ବଇଲେ ତାର ଉପରେ କଲମ ଭରଲେ ବି ଭଲସେ ଜଏଣ୍ଟ ହେଇ ପାରବା, ଆରୁ କାଥି ନେଇ ଫାଟେ ନା।